ହରି ଓମ୍, ଜୁହାର। ଆଜି ଆମେ ଯେନ୍ ବିଷୟ ଉପରେ ଚର୍ଚ୍ଚା କରବାର୍‌କେ ଯାଉଛୁଁ, ସେଟା ହଉଛି ମେରୁଦଣ୍ଡ। ମେରୁ ହାଡ଼ ଆମର୍ ଶରୀରର ଗୁଟେ ମୁଖ୍ୟ ହାଡ଼ ଏ। ବହୁତ ଗୁଡ଼ାଏ ସମସ୍ୟା ମେରୁ ହାଡ଼ ଲାଗି ହିଁ ହେଇଥିସି ଆମକୁ। ବେଲେ ବେଶୀ ସମୟରେ ଆମେ ମାନେ ବ୍ୟାକ୍ ପେନ୍‌ର ସମସ୍ୟା ଫେସ୍ କରିଥିସୁଁ। ବେଲେ ସେ ସମସ୍ୟାମାନକୁ କେନ୍ତା କରି ଆମେ ଦୂର କର୍ମା, ସେଟା ଆମକୁ ନିହାତି ଜାନବାର୍ କଥା। ଆମର୍ ମେରୁ ହାଡ଼ ଯେନ୍ ଅଛି, ସେଟା ଗୁଟେ ଶରୀରର ମୁଖ୍ୟ ହାଡ଼ ଏ, ଆର୍ ସେଟାକେ ସୁସ୍ଥ ରଖବାର୍ ନିହାତି ଜରୁରୀ ଏ। ମେରୁ ହାଡ଼ ତିନ୍ ଭାଗରେ ବିଭକ୍ତ ଏ, ତିନ୍ ଭାଗରେ। ପହେଲା ଉପରଟା ହେଲା ସର୍ଭାଇକାଲ ସ୍ପାଇନ୍, ଯେନ୍ଟା କି ଆମର୍ ସାତଟା ଖଣ୍ଡେ ଭର୍ଟେବ୍ରା ଅଛେ ସେଥିରେ। ତାର୍ ମଝିରଟା ହେଲା ଆମର୍ ଥୋରାସିକ୍ ସ୍ପାଇନ୍, ସେଥିରେ 12ଟା ଖଣ୍ଡେ ଭର୍ଟେବ୍ରା ଅଛେ। ଭର୍ଟେବ୍ରା ବୋଲେ ଏନ୍ତା ଗୋଲ୍ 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 ହେଇକରି ଏନ୍ତା ଅଛେ ତାର୍ ଗଦି ଟାଇପ୍‌ର। ଆଉ ତାର୍ ତଲକେ ଅଛେ ଆମର୍ ଲମ୍ବର ସ୍ପାଇନ୍। ଲମ୍ବର ସ୍ପାଇନ୍‌ର ଗୁଟା ପାଞ୍ଚ ଖଣ୍ଡେ ଭର୍ଟେବ୍ରା ଅଛେ। ଆଉ ତଲକେ ଅଛେ, ଯେନ୍ ଲମ୍ବର ସ୍ପାଇନ୍‌ର ତଲକେ ସାକ୍ରମ୍ ବୋଲି ଗୁଟେ ହାଡ଼ଟେ ଅଛେ। ସାକ୍ରମ୍‌ଟା ଗୁଟେ ପେଲଭିସ୍ ହାଡ଼ର ଗୁଟେ ଭାଗ ଏ। ବୋଇଲେ ଏଇଟା ହେଲା ପୁରା ମେରୁଦଣ୍ଡ। ଏତ୍କି ସବୁ ହେଲା ପରେ ମେରୁଦଣ୍ଡଟେ ତିଆରି ହେଇଛେ। ବୋଇଲେ ଏଟାକେ ସୁସ୍ଥ ରଖବାରଟା ନିହାତି ଆମକୁ ଜାନବାର୍ ପଡ଼ବା। ବେଲେ ବେଲେ ବେଶୀ କରି ଆମେ ଗଲତ ଲାଇଫଷ୍ଟାଇଲ୍ ଲାଗି ମେରୁଦଣ୍ଡ ସମସ୍ୟା ଫେସ୍ କରିଥିସୁଁ। ବସବାର୍ ଭୁଲ୍ ହେଲେ, ଠିଆ ହେବାର୍ ଭୁଲ୍ ହେଲେ, ଚାଲବାର୍ ଭୁଲ୍ ହେଲେ, କିମ୍ବା ଶୁଇବାର୍ ଭୁଲ୍ ହେଲେ, କେତେବେଲେ ଅଣ୍ଟା ଦରଜ ହେଇଯାସି, କେତେବେଲେ ସ୍ଲିପ୍ ଡିସ୍କ ହେଇଯାସି। ଜହ ଦିନ ରହିଗଲେ ସ୍ଲିପ୍ ଡିସ୍କ ସାଇଟିକା ବେଲ୍ ହେଇଯାସି, ଯାହାଫଳରେ ଅପରେସନ୍ କରି କରି ସେ ଡିସ୍କମାନଙ୍କୁ କାଢ଼ବାର୍‌କେ ପଡ଼୍ସି। ସେଟା ବହୁତ ସମୟରେ ଅପରେସନ୍‌ଟା ବି ଫଳଦାୟୀ ନି ହେଇଥାଏ। ବୋଇଲେ ହେଥିର୍ ଲାଗି ଆମେ ଅପରେସନ୍ ତ କାଁ କରି ଯିମା, ଆମେ ଅଣ୍ଟା ଦରଜ କେନ୍ତା କରି ନାଇଁ ହେବା, ସେ ଅଭ୍ୟାସକେ ଆମେ ଶିଖ୍ମା ପହେଲା। ତାପରେ ଯଦି ବି ଅଣ୍ଟା ଦରଜ ହେଇଛେ, କେନ୍ କେନ୍ ଅଭ୍ୟାସମାନେ କଲେ ସେଟା ଟିକେ ବାଟ୍‌କେ ଆଏବା ଆର୍ ପୁରା ଛାଡ଼ି ବି ଯିବା, ସେଟା ଆମେ ଜାନ୍ମା। ଯୋଗରେ ଆମର ବହୁତ ଅଭ୍ୟାସ ଏନ୍ତା ଅଛେ, ଯେନ୍ଥିରେ କି ଆମର ଅଣ୍ଟା ଦରଜ ଠିକ୍ ହେଇପାରବା ବା ଆଉ ମେରୁଦଣ୍ଡଟା ଗୁଟେ ସୁସ୍ଥ ହେଇପାରବା। ସେ ଅଭ୍ୟାସମାନେ କାଣା ଏ, ଆମେ ଟିକେ ଜାନ୍ମା। ବାକି ଅଭ୍ୟାସ କେତେଟା ଯେନ୍ ଅଛେ, ଇ ସବୁ ଅଭ୍ୟାସମାନଙ୍କୁ ଖାଲି ପେଟେ ଏକା କରବାର୍ କଥା, ବୁଝଲେ? ଖାଇକରି ନି କରବେ, ଝାଡ଼ା ଫାଡ଼ା ଯାଇକରି ସକାଲୁ କଲେ ବି ହେବା, ସକାଲୁ ସମୟ ନାଇଁ ହେଲେ ସନ୍ଧ୍ୟାରେ କଲେ ବି ହେବା। ଆଉ ଗୁଟେ ଗୁଟେ ଅଭ୍ୟାସ ଯେନ୍ ଅଛେ ମକରାସନ ଭଳିଆ ଅଭ୍ୟାସ, ସେଟା ଆପଣ ଶୁଇଲା ପୂର୍ବରୁ ବି ଖଟେ କରିପାରିବେ। ପ୍ରତିଦିନ 10 ମିନିଟ୍ ଲେଖା କି 15 ମିନିଟ୍ ଲେଖା ମକରାସନ ଯଦି କଲେ, ବିଶ୍ରାମଟା ଏ, ସେଟା ଜହ କଡ଼ା ଅଭ୍ୟାସ ନାଇଁ, ସେ ବହୁତ ସହଜ ଏ, ସେଥିରେ ବହୁତ ଲାଭ ମିଲବା, ବୁଝଲେ କି? ଠିକ୍ ଅଛେ, ଆସୁନ୍ ଆମେ ଅଭ୍ୟାସମାନଙ୍କୁ ଶିଖ୍ମା, କାଣା କାଣା ଅଭ୍ୟାସ ଅଛି। ନମସ୍ତେ। ହରି ଓମ୍, ନମସ୍କାର, ଜୁହାର। ଆମେ ଇହାଦେ ଯେନ୍ ଅଭ୍ୟାସ କର୍ମା, ସେଟା ଅଣ୍ଟା ଦରଦ ନାଇଁ ହେବା ବୋଲିକରି କର୍ମା, ଆରୁ ଅଣ୍ଟା ଦରଦକେ ଛଡ଼ାବାର୍ ଲାଗି ବି କର୍ମା। ମେରୁଦଣ୍ଡ ପିଠିର ଯାହା ସମସ୍ୟାମାନେ ଅଛେ, ସେଟାକେ ଏଥିରେ ଆମେ ଠିକ୍ କରିପାର୍ମା। ମକରାସନ ପହେଲା ଅଭ୍ୟାସ ଏ। ସେଥିର ଲାଗି ପେଟର୍ ଭାରେ ଶୁଇକରି ଦୁହି କହୁଣିମାନଙ୍କୁ ଜୁଝେଇ ଦଉନ୍ ଆରୁ ଦୁହି ହାତ ଦ୍ୱାରା ଗାଲ୍‌କେ ଧରୁନ୍। ଆରୁ କହୁଣିକେ ଜହ ନି ଫେରକେଟାବେ କିମ୍ବା କହୁଣିକେ ଜହ ଆଗ୍‌କେ ନି କରବେ, ଜହ ପଛକେ ବି ନି କରବେ, କହୁଣିକେ ଜୁଝେଇ କରି ରଖିଥିବେ। ଯେନ୍ ମାନକର୍ ଜହ ଦରଦ ହଉଛେ, ଆଗ୍‌କେ ଟିକେ କରିପାରବେ କହୁଣିକେ। ଆରୁ ଯଦି କହୁଣି ଆରୁ ମଣିବନ୍ଧ ଗୁଟେ ସରଳ ରେଖାରେ ରହେବା ବେଲେ ବହୁତ ଭଲ୍ ଏ। ଆର୍ ସେଟା ହଉଛେ ଗୁଟେ ଆଦର୍ଶ ଅଭ୍ୟାସ ମକରାସନର, ସେଟା ହଉଛେ ଗୁଟେ ଉପଯୁକ୍ତ ସ୍ଥିତି ଏ। ବେଲେ ଏଥିରେ ରହିକରି ଆଖିକେ ବନ୍ଦ କର୍ମା ଆରୁ ପୁରା ଶରୀରକେ ସ୍ଥିର ରଖିକରି ବିଶ୍ରାମ କର୍ମା। ଏଟା ଗୁଟେ ବିଶ୍ରାମର ଆସନ ଏ। ଆଉ ଏଥିରେ ଅଣ୍ଟାକେ, ମେରୁଦଣ୍ଡକେ ବହୁତ ଆରାମ ମିଲସି। ଏଥିରେ ପିଛାକେ ଢିଲା ରଖୁନ୍, ଅଣ୍ଟାକେ ଢିଲା ରଖୁନ୍, ମେରୁଦଣ୍ଡର ନିଘା କରୁନ୍, ଆଖି ବନ୍ଦ କରି କରି ନିଶ୍ୱାସ ପ୍ରଶ୍ୱାସର ନିଘା କରୁନ୍। ଆରୁ ମନେ ମନେ ଆପଣ ନିଶ୍ୱାସ ପ୍ରଶ୍ୱାସକେ ଗନି ବି ପାରବେ। ଏନ୍ତା ପ୍ରତିଦିନ 5ରୁ 10 ମିନିଟ୍ ଲେଖା ଯଦି ଆମେ ବିଶ୍ରାମ କର୍ମା ବେଲେ ଅଣ୍ଟା ଦରଦ କେଭେ ନି ହୁଏ, ଆର୍ ଯଦି ଥିବା ବେଲେ ବି ଠିକ୍ ହେଇଯିବା। ସବୁଦିନ ଆପଣ ଖଟ୍ ଉପରେ ବି କରିପାରବେ। ତାପରେ ଇହାଦେ ଗୋଡ଼କେ ଆଣ୍ଠୁ ଠାନୁ ମୁଡ଼ି କରି ରଖୁନ୍, ଆରୁ ଏଥିରେ ତକ୍ ବିଶ୍ରାମ କରୁନ୍। ଏଥିରେ ବିଶ୍ରାମ କଲା ବେଲକେ ହୁଏତ ଟିକେ କଡ଼ା ହେଇପାରେ। ପହଲାର ଅଭ୍ୟାସ ଅପେକ୍ଷା ଏଟା ଟିକେ ଅଣ୍ଟାନ ଜହ ପ୍ରଭାବ ପକେଇ ପାରେ। ଯେମାନଙ୍କୁ ଜହ ଦରଦ ହଉଛେ, ସେମାନେ ଗୋଡ଼କେ ନି ମୁଡ଼ବେ, ଛାଟ ଛାଟ ରଖିକରି କରବେ। ଏଥିରେ ବି କିଛି ସମୟ ବିଶ୍ରାମ କରୁନ୍, ଆଖି ବନ୍ଦ କରି କରି ନିଶ୍ୱାସ ପ୍ରଶ୍ୱାସର ଧ୍ୟାନ କରୁନ୍। ପ୍ରଭାବିତ ଅଙ୍ଗମାନଙ୍କର ଧ୍ୟାନ କରୁନ୍। ପୁରା ଅଣ୍ଟାନ ଯେନ୍ ପ୍ରଭାବ ପଡୁଛେ ତାର୍ ନେଖା କର। ଧୀରେ ଧୀରେ ଗୋଡ଼କେ ସିଧା କରି କରି ହାତ୍ କେନ୍ତା ହିସାବେ କପାଲ ତଲେ ରଖୁନ୍, ଯେନ୍ଥିରେ ଆପଣ ଭଲ ଭାବେ ନିଶ୍ୱାସ ନେଇପାରବେ। ଆରାମ କରୁନ୍। ମେରୁଦଣ୍ଡ ଅଣ୍ଟାକେ ଢିଲା କରୁନ୍। କେନ୍ତା ପ୍ରଭାବ ପଡୁଛେ ତାର୍ ଟିକେ ନିଘା କରୁନ୍। ଲମ୍ବ ଗଭୀର ଶ୍ୱାସ ନଉନ୍। ଇହାଦେ ଆମେ ଆର୍ ଗୁଟେ ଅଭ୍ୟାସ କର୍ମା, ଯେନ୍ଟାକି ଭୁଜଙ୍ଗାସନ ଏ। ଭୁଜଙ୍ଗାସନ ବୋଇଲେ ସାପ୍, ସର୍ପ ଭଲିଆ ଯେହେତୁ ଇ ଆସନର ସ୍ଥିତି ଏ, ସେଟାକେ ଭୁଜଙ୍ଗାସନ। ଦୁହି ହାତର ପଦମକେ ଛାତି ତଲେ ଏନ୍ତା ହିସାବେ ରଖୁନ୍ ଯେ ହାତର ପଦମର ଦୂରତା, କାନ୍ଧର ଦୂରତା ସମାନ ରହେବା। ଶ୍ୱାସ ନେଇକରି ମୁଡ଼କେ ଉପରକେ ଉଠଉନ୍, ଛାତିକେ ଉପରକେ ଉଠଉନ୍, ନାଭି ତକ୍ ଉପରକେ ଉଠଉନ୍, ନେହି ତକ୍। କିଛି ସମୟ ଉପରେ ରହୁନ୍। ଶ୍ୱାସ ଛାଡ଼ିକରି ଫେର୍ ଧୀରେ ଧୀରେ ତଲକେ ଆସୁନ୍। ଏନ୍ତା ଆମେ ପାଞ୍ଚ ଥର ଖଣ୍ଡେ କର୍ମା। ଶ୍ୱାସ ନେଇକରି ଧୀରେ ଧୀରେ ଉପରକେ ଉଠୁନ୍। ହଉ, ନାଭି ତକ୍ ଉପରକେ ଉଠୁନ୍। ଖନ୍‌କେ ଉପରକେ ନି କରବେ, ଯାହା ଫଳରେ ଖନ୍‌ଟା କାନ୍ ପାଖ୍‌କେ ନି ଯିବା, ଯେନ୍ତା ଖନ୍‌ଟା କାନ୍ ଠାନୁ ଦୁରିଆରେ ଥିବା। ଆରୁ ମେରୁଦଣ୍ଡରେ କେନ୍ତା ପ୍ରଭାବ ପଡୁଛେ ତାର୍ ନିଘା କରୁନ୍। ଶ୍ୱାସ ଛାଡ଼ିକରି ଫେର୍ ଧୀରେ ଧୀରେ ତଲକେ ଆସୁନ୍, କପାଲକେ ଭୁଇଁନ ଲଗାଉନ୍। ଶ୍ୱାସ ନେଇକରି ଫେର୍ ଧୀରେ ଧୀରେ ଉପରକେ ଉଠୁନ୍। କିଛି ସମୟ ରହୁନ୍। ଇ ରହେବାର୍‌ରେ ହିଁ ଜଲ୍ ବଢ଼ିଆ ଲାଭ ମିଲି ପାରସି। ହରବରେଇ କରି ପଲେଇ ଗଲେ ହେତ୍କି ପ୍ରଭାବ ନି ପଡ଼େ। ଶ୍ୱାସ ଛାଡ଼ିକରି ଧୀରେ ଧୀରେ ତଲକେ ଆସୁନ୍। ଫେର୍ ଶ୍ୱାସ ନଉନ୍, ମୁଡ୍ ଛାତି ଉପରକେ ଉଠଉନ୍, ନେହି ତକ୍ ଉପରକେ ଉଠଉନ୍। ଫେର୍ ଶ୍ୱାସ ଛାଡ଼ିକରି ଧୀରେ ଧୀରେ ତଲକେ ପଲେଇ ଆସୁନ୍। ଫେର୍ ଶ୍ୱାସ ନେଇକରି ମୁଡ୍ ଛାତି ଉପରକେ ଉଠଉନ୍, ନେହି ତକ୍। କିଛି ସମୟ ରହୁନ୍। ପିଠି ମେରୁଦଣ୍ଡର ନିଘା କରୁନ୍। ମଝି ପିଠିନ କେନ୍ତା ପ୍ରଭାବ ପଡୁଛେ, ତାର୍ ନିଘା କରୁନ୍। ମଝିର ମେରୁ ହାଡ଼, ସେଠାନେ କେନ୍ତା ଏଫେକ୍ଟ ଆସୁଛେ, ତାକେ ଟିକେ ନିଘା କରୁନ୍। ପିଛାକେ ଢିଲା ରଖିଥଉନ୍, ମୁହଁକେ ଢିଲା ରଖିଥଉନ୍, ଶ୍ୱାସ ସାମାନ୍ୟ ରଖୁନ୍, କିଛି ସମୟ ରହୁନ୍, 5ରୁ 10ଟା ଶ୍ୱାସ ତକ୍ ବି ରହିପାରବେ। ଶ୍ୱାସ ଛାଡ଼ିକରି ଧୀରେ ଧୀରେ ତଲକେ ଆସୁନ୍। ଇ ଅଭ୍ୟାସକେ ଆମେ ଆର୍ ଗୁଟେ ହିସାବେ କରିପାରମା, କହୁନିକେ ଛାଟ୍ କରି କରି ଉପରକେ ଦେଖମା, ମୁଡ଼କେ ଟେକି କରି। ଆର୍ ଯଦି ଯେନ୍ ମାନେ ଅଣ୍ଟା ଜହ ଲେବ କେଚୋ ନାଇନ ବେଲେ ଆଗକେ ଟିକେ ନେଇଯିବେ ହାତକେ, ଆର୍ ହେନ୍ତା ରହେବେ ଘାଏ ବେଲେ ଏଟା ଲୋଅର ବ୍ୟାକ୍‌କେ ପ୍ରଭାବ ପଡ଼ବା। ତାପରେ ବିଶ୍ରାମ କରୁନ୍। ପହଲାରୁ ଆମେ ଯେନ୍ତା ଆରାମ କରିଥିଲା, ସେହିଭଳିଆ ଆସନରେ ବିଶ୍ରାମ କରୁନ୍। ପିଠି ମେରୁଦଣ୍ଡ ପୁରା ଢିଲା ରଖୁନ୍, ମେରୁ ହାଡ଼କେ ପୁରା ପକେଇ ଦଉନ୍। ଲମ୍ବା ଗଭୀର ଶ୍ୱାସ ନଉନ୍। ଇହାଦେ ଆମେ ଅର୍ଦ୍ଧ ଶଲଭାସନର ଅଭ୍ୟାସ କର୍ମା। ସେଥିର୍ ଲାଗି ଦୁଇ ହାତକେ ଜଙ୍ଘ ତଲକେ ପସେଇ ଦଉନ୍। ଆର୍ ମୁଠା ବାନ୍ଧିକରି ବସେଇ ପାରବେ। ହାତ ପଦମ ଜଙ୍ଘ ଆଡ଼କେ କଲେ ବି ହେବା, ପଦମ ଭୁଇଁ ଆଡ଼କେ କଲେ ବି ହେବା। ଦୁଇ ଗୋଡ଼କେ ଜୁଝେଇ କରି ରଖୁନ୍, ଠୁଁଡ଼ି ତଲେ ଲଗେଇ କରି ରଖବେ। ଆପଣ ପେଟର୍ ଭାରା ଇହାଦେ ଶୁଇଛନ୍, ଡେବ୍ରି ଗୋଡ଼କେ ଧୀରେ ଧୀରେ ଶ୍ୱାସ ନେଇକରି ଉପରକେ ତୀର୍ ଛାଟ କରିକି ଉପରକେ ଉଠୁନ୍। ଏଟା ଅର୍ଦ୍ଧ ଶଲଭାସନ ଏ। ଶ୍ୱାସ ଛାଡ଼ିକରି ଧୀରେ ଧୀରେ ତଲକେ ଆନୁନ୍। ହରବରାବେ ନାଇଁ। ଫେର୍ ଶ୍ୱାସ ନେଇକରି ଧୀରେ ଧୀରେ ଡେବେର୍ ଗୋଡ଼କେ ତୀର୍ ଛାଟ କରି ଉପରକେ ଉଠୁନ୍। ଫେର୍ ଶ୍ୱାସ ଛାଡ଼ିକରି ଧୀରେ ଧୀରେ ତଲକେ ଆସୁନ୍। ବସ୍। ଶ୍ୱାସ ନେଇକରି ଉପରକେ ଅନୁଭବ କରୁନ୍, ପଛଆଡ଼ୁ ଗୋଡ଼କେ କିଏ ଗୋଟେ ଘିଚୁଛେ ବାଗିର୍। ଫେର୍ ଶ୍ୱାସ ଛାଡ଼ିକରି ତଲକେ ଆସୁନ୍। ଶ୍ୱାସ ନଉନ୍, ଉପରକେ ଉଠୁନ୍। ଶ୍ୱାସ ଛାଡ଼ିକରି ତଲକେ ଆସୁନ୍। ଆପଣଙ୍କର ଦ୍ୱାରା ଯେତ୍କି ହେଇପାରବା ସେତ୍କି ଉପରକେ ଉଠାବେ। ଜହ ଜବରଦସ୍ତି ଟାନି ଉଟାରି କରି ଉପରକେ ଉଠାବାର୍ ନାଇନ, ଯେତ୍କି ହେଇପାରବା ଟିକେ ଉଠଲେ ବି ଚଲବା, ବାକି ଗୋଡ଼ଟା ସିଧା ରହେବା। ହେଲେ ଏଟା ଲାଷ୍ଟ ଥର କିଛି ସମୟ ରହୁନ୍ ନ, ପାଞ୍ଚଟା ଶ୍ୱାସ ତକ୍ ରହିଲେ ବି ଚଲବା। ଆର୍ କେନ୍ତା ପ୍ରଭାବ ପଡୁଛେ ତାର୍ ନିଘା କରୁନ୍ ଡେବ୍ରି ଆଡ଼ର ପିଠିରେ। ଶ୍ୱାସ ଛାଡ଼ିକରି ତଲକେ ପଲେଇ ଆସୁନ୍। ଫେର୍ ଇ ଅଭ୍ୟାସକେ ଭୁଜନି ଗୋଡ଼େ କର୍ମା। ଶ୍ୱାସ ନେଇକରି ଭୁଜନି ଗୋଡ଼ ତୀର୍ ଛାଟ କରି ଉପରକେ ଉଠୁନ୍। ଫେର୍ ଶ୍ୱାସ ଛାଡ଼ିକରି ତଲକେ ଆସୁନ୍। ଶ୍ୱାସ ନେଇକରି ଉପରକେ ଉଠୁନ୍, ଅନୁଭବ କରୁନ୍ ଯେ ପଛଆଡ଼ୁ କିଏ ଗୋଟେ ଘିଚୁଛେ ଗୋଡ଼କେ ବାଗି। ଶ୍ୱାସ ଛାଡ଼ିକରି ତଲକେ ଆସୁନ୍। ଶ୍ୱାସ ନେଇକରି ଉପରକେ, ଆଣ୍ଠୁ ପୁରା ସିଧା ଥିବା। ଭୁଜନି ହାଡ଼ର ପିଠିନ, ଅଣ୍ଟାନ କେନ୍ତା ପ୍ରଭାବ ପଡୁଛେ ତାର ନିଘା କରୁନ୍। ଶ୍ୱାସ ଛାଡ଼ିକରି ତଲକେ ଆସୁନ୍। ଖାଲି ଅଭ୍ୟାସକେ ଗୁଟେ ଯନ୍ତ୍ର ବାଗିର୍ କରିଦେଲେ ନି ହୁଏ, ଅନୁଭବ କରବାର୍‌କେ ହିଁ ପଡ଼ବା ଆମକୁ। ଶ୍ୱାସ ନେଇକରି ଉପରକେ ଉଠଉନ୍ ଫେରି, ଶ୍ୱାସ ଛାଡ଼ିକରି ତଲକେ ଆସୁନ୍। ଯେହେତୁ ଆମର ମନଟା ଶରୀର ସାଙ୍ଗେ ରହେବା ବେଲେ ଯାଇକରି ଯୋଗର ପ୍ରକୃତ ପ୍ରଭାବ ପାଇପାରମା। ଶ୍ୱାସ ନେଇକରି ଉପରକେ ଉଠଉନ୍, ଇହାଦେ କିଛି ସମୟ ରହୁନ୍ ଇନ, ପାଞ୍ଚଟା ଶ୍ୱାସ ତକ୍ ରହୁନ୍। ପିଛା, ଭୁଜନି ହାଡ଼ର ଅଣ୍ଟା ଆର୍ ଭୁଜନି ହାଡ଼ର ପିଠିନ କେନ୍ତା ପ୍ରଭାବ ପଡୁଛେ ତାର ନିଘା କରୁନ୍। ଶ୍ୱାସ ଛାଡ଼ିକି ତଲକେ ପଲେଇ ଆସୁନ୍। ଫିର୍ ହାତକେ ଖୁଲି ଦଉନ୍ ଆରୁ ଗାଲକେ ଗୁଟେ ସାଇଡ୍ କରି କରି ବିଶ୍ରାମ କରୁନ୍। ଆଖି ବନ୍ଦ କରି କରି ଆରାମ କରୁନ୍। ଆମେ ଇହାଦେ ଯେନ୍ ଅଭ୍ୟାସ କଲା, ସେ ଅଭ୍ୟାସ ଦ୍ୱାରା କେନ୍ କେନ୍ ଅଙ୍ଗମାନେ ପ୍ରଭାବ ପାଇଛନ୍, ତାର ଅନୁଭବ କରୁନ୍। ଫିର୍ ଗାଲକେ ଅନ୍ୟ ଆଡ଼କେ କରି ଫିର୍ ଆରାମ କରୁନ୍। ଲମ୍ବା ଗଭୀର ଶ୍ୱାସ ନଉନ୍, ପୁରା ପିଠିକେ ପକେଇ ଦଉନ୍ ଢିଲା କରିକରି। ବର୍ତ୍ତମାନ ଦୁଇ ହାତକେ ଛାତି ତଲେ ରଖିକରି ଧୀରେ ଧୀରେ ଶ୍ୱାସ ନେଇକରି ମୁଣ୍ଡ ଛାତି ଉପରକେ ଉଠଉନ୍ ଆରୁ ତଳ ଅଣ୍ଟାରେ ଯେନ୍ତା ପ୍ରଭାବ ପଡ଼ବା, ଫିର୍ ଧୀରେ ଧୀରେ ଅଣ୍ଟାକେ ଉଠେଇକରି ପିଛାକେ ଏଡ଼ି ଉପରେ ରଖୁନ୍, ଏଡ଼ି ଉପରେ, ଆରୁ କପାଲକେ ଭୁଇଁରେ ଲଗାଉନ୍, ଶଶାଙ୍କାସନର ଅଭ୍ୟାସ ହେଇଯିବା। ଏଥିରେ ଟିକେ ଆଗାଡ଼କେ ଢଲ୍ଲା ବାଗିର୍ ଆସନ ଏ। ଆମେ ଯେନ୍ ପଛାଡ଼କେ ଢଲ୍ଲାର ଆସନ ଦୁଇଟା କଲା, ଭୁଜଙ୍ଗାସନ ଆରୁ ଅର୍ଦ୍ଧଶଲଭାସନ, ବେଲେ ତାର୍ ଆଗାଡ଼କେ ଢଲବାର ଆସନଟେ ଶଶାଙ୍କାସନ ଆମେ କଲା। ଯଦି ଏଥିରେ କଡ଼ା ହଉଛେ ବେଲେ, କପାଲ ଭୁଇଁରେ ନାଇଁ ଲାଗବାର ବେଲେ, ମୁଠା କରି କରି ଭୁଜନି ମୁଠାର ଉପରେ ଡେବ୍ରି ମୁଠା ରଖୁନ୍ ଆର୍ କପାଲକେ ମୁଠା ଉପରେ ବିଶ୍ରାମ ଦଉନ୍। ଏନ୍ତା କରି ପାଞ୍ଚ ଛଅଟା ଶ୍ୱାସ ତକ୍ ରହୁନ୍, ଯାହାଫଳରେ ଅଣ୍ଟାଟା ଟିକେ ବାଲାନ୍ସକେ ଆସ୍ବା। ସାମାନ୍ୟ ଶ୍ୱାସ ନଉନ୍। ଶ୍ୱାସ ନେଇକରି ଫିର୍ ହାତ, ମୁଡ୍ ଆଉ ଗଣ୍ଡି ଏକା ସାଙ୍ଗେ ଉପରକେ ଉଠଉନ୍। ଫେର୍ ଶ୍ୱାସ ଛାଡ଼ିକରି ଦୁଇ ହାତ ତୀର୍ ଛାଟ କରି ଜଙ୍ଘ ଉପରେ ରଖୁନ୍। ଆର୍ ଇ ଅଭ୍ୟାସକେ ଅନ୍ୟ ଅଭ୍ୟାସ ମାନେ ଆର ଥର କର୍ମା ଫେର୍।